ଆସୁନ୍ ଦେଖମା ଭାଜି ଶାଗ୍ର ରେସିପି। ଭାଜି ଶାଗ୍କେ ମୁଇଁ ବାଛି ଦଉଛେଁ ଆଉ କାଟି ଦଉଛେଁ ଛୋଟ୍ ଛୋଟ୍ କରି ଆଉ ଧୁଇବି, ଧୁଇ ସାରିଲା ପରେ ରାନ୍ଧମା। ଚାଲ। ଇହାଦେ କରେଇ ଗରମ୍ କରିଦେଇଛେଁ, ତେଲ୍ ରିଗିଦେଲିନ, ଆଉ ଇହାଦେ ବରିକେ ଦେମା, ଆଉ ଟିକେ ଟିକେ ଲାଲ୍ ହେଲା ପରେ କାଢ଼ିଦେମା। ବରି ହେଇ ଆସ୍ଲାନ, ଇହାଦେ ଏଖେନ୍ କାଢ଼ିଦେମା। ଇହାଦେ ସୁର୍ଷୋ ପକେଇଦେମା। ଫୁଟି ସାରିଲା ପରେ ଲେସୁନ୍କେ ପକେଇଦେମା। ଲେସୁନ୍ ଟିକେ ଟିକେ ଲାଲ୍ ହେଲା ପରେ ପିଆଜ୍ ଆଉ ମିର୍ଚାକେ ପକେଇଦେମା। ଇହାଦେ ପିଆଜ୍କେ ଭାଜିଦେମା ଲାଲ୍ ହେବାର୍ ତକ୍। ପିଆଜ୍ ଲାଲ୍ ହେଇ ଆସ୍ଲାନ, ତାପରେ ଶାଗ୍ ଦେମା। ଶାଗ୍କେ ଦେଇ ସାରିଲା ପରେ ଶାଗ୍କେ ଭଲ୍ କରି ଘାଣ୍ଟି ଦେମା। ଶାଗ୍କେ ଘାଣ୍ଟି ସାରିଲା ପରେ ଟମାଟର୍ ଦେମା। ଟମାଟର୍ ଦେଇ ସାରିଲା ପରେ ସ୍ୱାଦ ଅନୁସାରେ ନୁନ୍ ଦେମା। ନୁନ୍ ଦେଇ ସାରିଲା ପରେ ଶାଗ୍କେ ଟିକେ ଭଲ୍ କରି ଘାଣ୍ଟି ଦେମା। ଆଉ 5 ମିନିଟ୍ ଲାଗି ସିଝବାର୍ ଲାଗି ଫାଇନାଲି ସିଝିକିନି ରେଡ଼ି ହେଇଗଲାନ ଆମର୍ ଶାଗ୍। ଦେଖୁନ୍। ଯଦି ମୋର୍ ଭିଡିଓଟା ତମକେ ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍।